ଖେତ୍ ପାଏନ୍ନେ ବୁଡ଼ି ରହିଛେ ପାଚଲା ଧାନ୍, ଆରୁ ପାଏନ୍ ଭିତରୁ ଧାନ୍ କାଟୁଛେ ଚାଷୀ। ଇନ୍ତି ଦୁରୁଷ୍ ଦେଖବାକେ ମିଲିଛେ ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକନେ। ଇ ବ୍ଲକର ଖୁଦପେଜ, ସାନମହେଶ୍ୱର, ଚିନ୍ଦାଗୁଡ଼ା, ବାଦି, ବରଗାଁ, ମଣ୍ଡୋସିଲ ଗ୍ରାମ ପଞ୍ଚାୟତର ଭିନ୍ ଭିନ୍ ଗାଁର 100 ନୁ ଅଧିକ ଜମିନ୍ନେ ରବି ଧାନ୍ ଚାଷ୍ କରିଥିଲା ଚାଷୀ। ଧାନ୍ ଫସଲ ଭଲ୍ ଭିଲ୍ ହେଇଥିବାର୍ନୁ ବନେ ଶ୍ରଦ୍ଧା ହେଇଥିଲା ଚାଷୀ। ହେଲେ ଅମଲ ସମିଆନେ ଦାଉ ସାଜଲା କାଲ ବୈଶାଖୀ। କିଛି ଦିନ ହେଲା କାଲ ବୈଶାଖୀ ବର୍ଷାନେ ନଷ୍ଟ ହେଇଯାଇଛେ ଧାନ୍ ଫସଲ। ଡୁଲି ଉପରେ ଆଁଠେକ୍ ପାଏନ୍ ବୁହୁଥିବା ବେଲକେ ପାଏନ୍ ଭିତରେ ଶେଷ ନିଶ୍ୱାସ ଗନୁଛେ ପାଚଲା ଧାନ୍। କେତେକ ଚାଷୀ ଧାନ୍ କାଟିକରି ରଖିଥିବାର ବେଲକେ ବର୍ଷା ହେବାନୁ ଖଲାକେ ଆନି ନେଇ ପାରବାର। ଆରୁ କେତେକ ଚାଷୀ ଧାନ୍ କାଟବା ପୂର୍ବନୁ ଧାନ୍ ଗଛ ସବୁ ପାନିନେ ବୁଡ଼ିକରି ଗଜା ଭିଲ୍ ହେଇଯାଇଛେ। ବାଧ୍ୟ ହେଇକରି କିଛି ଚାଷୀ ପାନି ଭିତରୁ ଧାନ୍ କାଟି ହିର୍ ଉପରେ ଗଦା କରୁଛନ୍। ହେଲେ ବ୍ୟାଙ୍କ ଋଣ ଆରୁ ସାହୁକାର ଠାନୁ ଆନିଥିବାର ଧାର କରଜ ଟଙ୍କା କେନ୍ତା ସୁଝବା ଚିନ୍ତାନେ ଚାଷୀର ଆଖିନେ ନିଦ୍ ନେଇ। ଏବେ ସରକାରୀ ସହାୟତାକେ ଜୁଗି ବସିଛେ ଚାଷୀ। ଇତାକେ ନେଇକରି ଖଡ଼ିଆଲ ବ୍ଲକ କୃଷି ଅଧିକାରୀ ପୂର୍ଣ୍ଣଚନ୍ଦ୍ର ନାୟକକେ ପଚରାବାନୁ ରାଜସ୍ୱ ବିଭାଗ ଆରୁ କୃଷି ବିଭାଗ ତରଫନୁ ତଦନ୍ତ ଚାଲିଛେ, ବଡ଼ା ଜଲଦି ସରକାରକେ ରିପୋର୍ଟ ଦେମୁ ବୋଲି କହିଛନ୍। ରବି ଫସଲ ଲାଗି ଆମେ ଚାଷ୍ କରିଥିନୁ। ପ୍ରାୟ ସମସ୍ତଙ୍କ ଏଇ ପାଖରେ 10-12 ହେକ୍ଟର ଲୋକର ଯେନ୍ଟା କି କ୍ଷତି ହେଇଛେ, ପ୍ରକୃତରେ 100% କ୍ଷତି ଏନା। ଯେନ୍ଟା କି ଅଦିନିଆ ପାଏନ୍ ମାରଲା, ଲଗାତାର 3 ଦିନ ପାଏନ୍ ମାରଲା, ଯାହା ଫଳରେ ଯେନେ କାଟିଥିଲା, କାଟିଥିଲା, କରପା ମାନେ ଉହଲେଇ ଯାଉଛେ, ଆର୍ ଯେନେ ନେଇ କାଟବାର୍ ସେଟା ବି ପାଣିରେ ତଲେ ବୁଡ଼ି ରହିଛେ, ସେଟା ବି କାଟି ନେଇ ହୁଏନା, ଆର୍ ଯେନ୍ କାଟି କରି ଧାନ୍ ରଖିଛେ ସେଟା ବି ଗଜା ହେଇଯାଇଛେ କୁପେ ଦେଲାଟା। ତ ୟାର ଯଦି ଉଚିତ ତଦନ୍ତ କରାଯାଇ କରି ପ୍ରଶାସନ ତରଫରୁ ଉଚିତ ତଦନ୍ତ କରାଯାଉ, ଆର୍ ଚାଷୀକୁ ଠିକ୍ ହିସାବରେ ଯଦି କ୍ଷତିପୂରଣ ନେଇ ଦେଲେ ଆଗାମୀ ଯେନ୍ ଖରିଫ ଋତୁ ପାଇଁ ଚାଷୀ ବିହନ ବି ନେଇ ପାଏ, ଯେନ୍ଟା କି ଚାଷୀ ଚାଷ କରବାର୍ ଲାଗି ସମ୍ବଲ ନେଇନା ତାର୍ ପାଖେ, ଯେନ୍ଟା କି ଲାଗ ଉଧାର କରି କରି ରବି ଋତୁରେ ଚାଷ କରିଥିଲା, ପୁରା ଠୁଇ ବୁଡ଼ି ଗଲା। ସମସ୍ତ ସରକାରୀ ଅଧିକାରୀମାନଙ୍କୁ, ପ୍ରଶାସନକୁ ଜଣା ହେଇଛେ, ଆସିକରି ତଦନ୍ତ କରି କରି ଯାଇଛନ୍। କିଛି ଅଧିକାରୀ ଆସିକରି ତଦନ୍ତ କରି କରି ଯାଇଛନ୍। ଆପଣଙ୍କର VAW ହେଇଥିଲେ, ଆଗକେ ଯେନ୍ଟା ବି କ୍ଷତି ହେଇଛେ ଚାଷୀଙ୍କୁ ଉଚିତ ରୂପରେ ତଦନ୍ତ କରାଯାଇ ତାର କ୍ଷତିପୂରଣ ଦେଲେ ଆମେ ସରକାରଙ୍କ ପାଖରେ ଯିବୁ। ଆଜ୍ଞା, ମୋର୍ ନାଁ ହେଲା ଭାନୁ ପ୍ରତାପ ସିଂ ବାରିକ, ଚଲନପଡ଼ା ଗ୍ରାମ ଆଉ ଖୁଦପେଜ ପଞ୍ଚାୟତ। ମୁଇଁ ଗୁଟେ କିସାନ ଆଏ ଆଜ୍ଞା। ଆଜ୍ଞା, ଯେତେବେଲେ ଆମର୍ ଲୋଅର ଇନ୍ଦ୍ର ପ୍ରକଳ୍ପ ଚାଲଲା, ସରକାର ଯେତେବେଲେ ଅନୁମତି ଦେଲେ, ପାଣିର୍ ବ୍ୟବସ୍ଥା କଲେ, ଆମେ ଉଧାର ବାଡ଼ି ଲୋନ୍ ବାଡ଼ି କରି କରି ଆଜ୍ଞା, ବିହନ ପାତର ଘିନ୍ନୁ, ଖତ୍ ମୁତ୍ ଘିନ୍ନୁ, ଆରୁ ବହୁତ ଆଶା କରି କରି ଆମେ ଚାଷବାସ କନୁ ଆଜ୍ଞା। କିନ୍ତୁ ଇ ଯେନ୍ ଅଦିନିଆ ବର୍ଷା ହଉଛେ, ଆମର୍ ସବୁ ଆଶାକେ ଆଜ୍ଞା ଅପୂରଣ କରିଦେଲା, ଆମର୍ ସବୁ ଆଶାକେ ଭାଙ୍ଗିଦେଲା। ଆମେ କେତେ ସୁନ୍ଦର ଧାନ୍ କାଟ୍ମୁ, ଆମକେ ଡବଲ ଫସଲ୍ ମିଲବା ବୋଲିକରି ଆଶ୍ କରିଥିନୁ, କିନ୍ତୁ ସେ ଜିନିଷଟା ଏବେ ନି ମିଲି ପାରଲା। ଏବେ ଆପଣ ଦେଖିଯିବେ ଆଜ୍ଞା, ଫିଲ୍ଡରେ ବି ଆପଣ ଦେଖିପାରନ୍ ଯେ ଆମେ ଧାନ୍ କାଟିଛୁଁ, କିନ୍ତୁ ବର୍ଷା ହେଇଯାଉଛେ, ସେ ଧାନ୍ ମାନଙ୍କର କରପା ଓହ୍ଲେଇ ଯାଉଛେ। ତ ଆଜ୍ଞା, ଜୀବନ କାନ୍ଦି ଯାଉଛେ ଆଜ୍ଞା, ବହୁତ କଷ୍ଟ ଲାଗୁଛେ। କିସାନ ଲୋକର ଆର୍ କେଁ ସାହା ଭରସା ଆଜ୍ଞା, ଆମକେ କେନେ ସହଯୋଗ କରବା? ଆମେ ଲୋନ୍ ବାଡ଼ି ଉଧାର ବାଡ଼ି କରି କରି ଆଜ୍ଞା, କେନ୍ କିସାନ 50,000, କେନ୍ କିସାନ 80,000, କେନ୍ କିସାନ ଲାଖେ ଉଧାର ବାଡ଼ି କରିଛେ। ସେ କିସାନ ମାନେ ଇଛନ୍ କେନ୍ତା କରି ଭରପାଇ କରମୁ, ଆମକେ ଚିନ୍ତା ଲାଗଲା ନା। ତ ସେଥିର୍ ଲାଗି ମୁଇଁ ସରକାରକେ, ଆମର ମୋହନ ସରକାରକେ ଅନୁରୋଧ କରୁଛେଁ ଆଜ୍ଞା, ଯେ ଆମର ତହସିଲଦାର ଆଜ୍ଞାକେ, ଆମର BDO ଆଜ୍ଞାକେ, ଆମର ଜିଲ୍ଲା ପ୍ରଶାସନକେ ଅନୁରୋଧ କରୁଛେଁ ଆଜ୍ଞା, ଯେ ଆମକେ କିସାନ ମାନକେ ସହଯୋଗ କରନ୍। ଆମକେ ଅଦିନିଆ ବର୍ଷା ଆମକେ ଠକିଦେଲା। ଆରୁ ସବୁ କିସାନ ମାନକେ ଆପଣ ସହଯୋଗ କରନ୍ ଯେ ଆମର ଯେନ୍ କ୍ଷତିପୂରଣ ହେଇଛେ, କମ୍ ସେ କମ୍ ସେତ୍କି ଆମକେ ଦେଲେ ଆମେ କମ୍ ସେ କମ୍ ଆଗାମୀ ଯେନ୍ ସିଜନରେ ଅଛେ, ଖରିଫ ସିଜନରେ ଅଛେ, କମ୍ ସେ କମ୍ ସେତ୍କି ବିହନ ପାତର ଆମେ ବ୍ୟବସ୍ଥା କରିପାରମୁ, ଖତ୍ ମୁତ୍ ବ୍ୟବସ୍ଥା କରିପାରମୁ। ସେଥିର୍ ଲାଗି ସରକାରକେ ଏତ୍କି ଅନୁରୋଧ କରୁଛୁଁ ଆଜ୍ଞା, ଯେ କିସାନ ମାନକେ ସହଯୋଗ କରନ୍। ଆମେ ତ ଏଟା ଜୁଆ ଖେଲିଥିନୁ ଆଜ୍ଞା, ଆମର୍ ଜୁଆ ଖେଲାଟା ଆମେ ଜୁଆରେ ହାରିଗନୁ। ସେଥିର୍ ଲାଗି ସରକାରକେ ସହଯୋଗ କରୁଛୁଁ। ଆମେ ପୁରା ଟୁପଟାପ କରି ବୁଡ଼ିଗନୁ ଆଜ୍ଞା। ସବୁ କିସାନ କାନ୍ଦୁଛନ୍। ଆପଣ ଘର୍ ଘରକେ ଯାଇକରି ଇନକ୍ୱାରି କରନ୍, ପରିବାରକେ ଯାଇକରି ଇନକ୍ୱାରି କରନ୍ ଆଜ୍ଞା, ସବେ କାନ୍ଦୁଛନ୍ ଇ ଅଦିନିଆ ବର୍ଷା ଲାଗି। ସେଥିର୍ ଲାଗି ସରକାରକେ ଅନୁରୋଧ କରୁଛୁଁ ଆଜ୍ଞା, ଯେ ଆମକେ ସହଯୋଗ କରାଯାଉ, ଆଗାମୀ ସିଜନ ଲାଗି କମ୍ ସେ କମ୍, ଖରିଫ ସିଜନ ଲାଗି କମ୍ ସେ କମ୍, ବିହନ ପାତର ଲାଗି କମ୍ ସେ କମ୍ ଆମକେ ସହଯୋଗ କରାଯାଉ, ଯେ ଆମେ ଆଗାମୀ ସିଜନ ଲାଗି ଆମେ ଚାଷ କରିପାରମୁ। ଆମକେ ଲୋଅର ଇନ୍ଦ୍ର ପ୍ରକଳ୍ପ ଆଜ୍ଞା ବହୁତ ସହଯୋଗ କଲା, ଆମେ ତାକେ କିଛି କମ୍ପ୍ଲେନ୍ କରବାର୍ ନି ନା, ତାର ଆଡ଼ୁ ଆମେ ବହୁତ ସହଯୋଗ ପାଇଛୁଁ। କିନ୍ତୁ ଅଦିନିଆ ବର୍ଷା ଆଜ୍ଞା ଆମକେ ଠକିଦେଲା, ସେଥିର୍ଲାଗି ସବୁ କିସାନ ବରବାଦ ହେଇଯାଇଛନ୍। ସେଥିର୍ଲାଗି ସରକାରକେ ଆର୍ ଥରେ ମୁଇଁ ବାରମ୍ବାର ନିବେଦନ କରୁଛେଁ, ଆନ୍ତରିକ ନିବେଦନ କରୁଛେଁ ଯେ ଆମକେ ସବୁ କିସାନକେ ସହଯୋଗ କରନ୍ ଆଉ ଆମକେ ସହଯୋଗ କରନ୍ ଯେ ଆଗାମୀ ଖରିଫ ଫସଲ ଲାଗି, ଆମକେ ବିହନ ଲାଗି। ଆଜ୍ଞା, ମୋର୍ ନାଁ ହେଲା ମଙ୍ଗଳା ଚରଣ ବାରିକ। ମୁଇଁ ଚଲାନପଡ଼ାର ଗୁଟେ ଚାଷୀ ଏ। ଆରୁ ଇ ଯେନ୍ ଆମେ ଏବେ ଡାଲୁଆ ଫସଲ କରିଥିନୁ, ଯେନ୍ତି ଖାଲି ପାଣି ଛାଡ଼ଲା ପରେ, ତ ଆଜ୍ଞା, ଯେନ୍ ଅଦିନିଆ ବର୍ଷା ହେଲା, ସବୁ ଯେନ୍ ଧାନ୍ କରପା ମାନେ ଯେନ୍ ଥିଲା ଧାନ୍ ଡୁଲି ଭିତରେ କାଟଲାଟା, ସବୁ ପୁରା ପାଣିରେ ଭସେଇ ଦେଇଛେ। ଆରୁ ତାମାନେ ଯେନ୍ତା ହେଇଛେ ଯେ ତାମାନେ ମଣ୍ଡିରେ ବି ନାଇଁ ନିଏ ସେ ଧାନ୍କେ। ତ ଆଜ୍ଞା, ଆମେ ଲାଖ୍ ବୁଡ଼ି ଉଧାର ବାଡ଼ କରିକିନା ଆଜ୍ଞା ଚାଷବାସ କରିଥିନୁ। ସେଥିର୍ଲାଗି ଆଜ୍ଞା, ଆମେ ସରକାରକେ ଅନୁରୋଧ କରୁଛୁଁ ଯେ ସବୁ ଚାଷୀମାନଙ୍କର ଏଟା ଇନକ୍ୱାରି କରିକିନା, ଅଫିସରମାନେ ଇନକ୍ୱାରି କରିକିନା ସବକେ ଠିକ୍ ହିସାବେ କ୍ଷତିପୂରଣ ଦିଆଯାଉ। ଏଟା ହେଲା ଆମର୍ ଦାବି ଏତ୍କି। ମୋର୍ ନାଁ ହରକେଶବ ବାରିକ। ଯେତେବେଲେ ଆମେ କନୁ କାଟିଛୁଁ ଆରୁ ବର୍ଷା ତାର୍ ମାନେ କଣ୍ଟିନ୍ୟୁ ତାର୍ ମାନେ 3-4 ଦିନ ବର୍ଷା ହେଇଗଲା, ସେ ସବୁ ବରବାଦ ହେଇଗଲା ନା। କମ୍ ସେ କମ୍ ବି 80% ତକ୍ ତାର୍ ମାନେ ନୁକସାନ୍ ହେଇଗଲା ନା। ଆମେ ଯେନ୍ ଅନ୍ୟ ଠାରୁ ଧାନ୍ ବିକ୍ରି ବାବଦରେ ତାର୍ ମାନେ ପଇସା ପତର୍ ଆନିକରି ଯେନ୍ ଇଟା କରୁଥିଲୁ, ସେଟା ବି ଆମେ ନାଇଁ ଦେଇପାରୁ। ଆମେ ଚଲବାରଟା ସମସ୍ୟା ହେଇଗଲା। ତାପରେ ଇ ନୂଆ ଚାଷ୍ କରବାର୍ ଲାଗି ଆର୍ ଆମର୍ ଲଗେ ଆର୍ କିଛି ନାଇଁ ନା। ତ ବିହନ ଆମେ କେନ୍ ମୁନ୍ଦଲେ ପାଏମୁ ଆରୁ ଚାଷ୍ କରମୁ? ଆମକେ କିଛି ସରକାର ଯଦି ସହଯୋଗ ଯେନ୍ ନାଇଁ ଦେବା ବେଲେ ଆମେ ଆର୍ ଚାଷ୍ କରବାର୍ ଆମର୍ ଆଶା ନାଇଁ ନା। କାଙ୍ଗାଲ୍ ହେଇଗନୁ ନା। ଆମେ ତ ଇ ଜମିନ୍ ଉପରେ ଆମର୍ ନିର୍ଭର ନା, ଆର୍ କିଛି ଉପାୟ ନାଇଁ ନା ଆମର୍। ଲୋନ୍ ଉଧାର ବାଡ଼ି କରି କରି ଏକଦମ୍ କେ ସବୁ ଖର୍ଚ୍ଚ କରିଦେଇଥିଲୁ। ସେଟା ଛୁଟବାର୍ ଲାଗି ବି ଆମର୍ ଉପାୟ ନାଇଁ ନା ଏବେ। ନମସ୍କାର। ଏଇ ନ୍ୟୁଜ୍ଟା ଆସିଛି, ଆମର କଣ୍ଟିନ୍ୟୁଅସ୍ 3 ଦିନ ହେଲାଣି ବର୍ଷା ଜାରି ରହିଛି ଖରିଆର ବ୍ଲକ ଅଞ୍ଚଳରେ। ଅନ୍ୟ ବ୍ଲକ ଅପେକ୍ଷା ବେଶୀ ବର୍ଷା ହେଇଛି। ତାର ତଦନ୍ତ ଏବେ ଆମର ଜାରି ଅଛି। ଭିଓଡବ୍ଲ୍ୟୁ ଆଉ ଆର୍ଆଇ ଜଏଣ୍ଟ ଭେରିଫିକେସନ୍ ଆମର ଚାଲିଛନ୍ତି। ସେ ଇନିସିଆଲ ରିପୋର୍ଟଟା ଆମକୁ ଆସୁଛି। ଆମେ ଆଉ ୱେଟ୍ କରୁଛୁ, ଆହୁରି ଯେଉଁ ଚାଷୀ ଭାଇମାନଙ୍କର କ୍ଷୟକ୍ଷତି ହେଇଛି, ତାଙ୍କର ସଂକଳନ ହେଲା ପରେ ଆମେ ତାକୁ ରେଭିନ୍ୟୁ ଡିପାର୍ଟମେଣ୍ଟକୁ ସବମିଟ୍ କରିବୁ। ଆଉ ତାପରେ ତାର କ୍ଷୟକ୍ଷତି ହିସାବରେ ଚାଷୀ ଭାଇମାନଙ୍କୁ ଭରିପୂର୍ତ୍ତି ମିଳିବ।